ନିଶିତା ହ୍ୟାଣ୍ଡଲୁମ୍ ତ ଜାଣିଛନ୍ କି କେତେ ମାନେ ସବୁ ଭେରାଇଟି ଥିସି, ଯେନ୍ଟା କି 500ରୁ ଶାଢ଼ୀ ମାନେ ଷ୍ଟାର୍ଟ ହେଇଯାଏସି। ଦେଖୁନ୍, ଏଇଟା 500ର ଶାଢ଼ୀ ଅଛେ, 500, ତାପରେ 650, ସବୁ ନେଇକିନା ସବୁ 650, 1000, 1100, 1200 ସବୁ ଅଛେ ଦେଖୁନ୍। ତାପରେ ଏଇଟା ପୁରା 2300, 2400, ସବୁ ଭେରାଇଟିର ନେଇକିନା 11,000 ତକ୍ ଶାଢ଼ୀ ଅଛେ। ସମ୍ବଲପୁରୀ ଶାଢ଼ୀ ସବୁ 11,000 ତକ୍ ଆସିଯିବା। ତାପରେ ଏଇଟା ମାନେ ଦେଖୁନ୍, ପାଟ ମାନେ 4000ରୁ ଷ୍ଟାର୍ଟିଂ ଅଛେ, 4000ରୁ ନେଇକିନା ଆପଣଙ୍କର 30,000 ତକ୍ ଅଛେ ପାଟ ଶାଢ଼ୀ। ଇଆଡ଼େ ଜୁହାର, ଜୟ ମା ସମଲେଇ। ୟୁଟ୍ୟୁବର ସବୁ ଦର୍ଶକ ବନ୍ଧୁମାନଙ୍କୁ ନିଶିତା ହ୍ୟାଣ୍ଡଲୁମ୍କେ ସ୍ୱାଗତ। ଜାନୁଛନ୍ ତ ନିଶିତା ହ୍ୟାଣ୍ଡଲୁମ୍ରେ ବହୁତ ସାରା ଭେରାଇଟି ସବୁବେଲେ ଆଭେଲେବଲ ଥିସି, ଲେକିନ୍ ଆଜି ଆମେ କେତେଟା ଡ୍ରେସ୍, ଚାଲୁନ୍ ଦେଖମା, ଆଜି କେତେଟା ଆମେ ଡ୍ରେସ୍ ପିସ୍ର ଭିଡିଓ ଆନିଛୁ। ଭିଡିଓ ସ୍କିପ୍ ନାଇଁ କରବେ, କଣ୍ଟିନ୍ୟୁ କରବେ, ଦେଖବେ ଯେ କେତେ ପ୍ରାଇସ୍, କେତେ କମ୍ ପ୍ରାଇସ୍ରେ ନିଶିତା ହ୍ୟାଣ୍ଡଲୁମ୍ରେ ଷ୍ଟାର୍ଟ ହେଇଯାଉଛେ। ଏଇଟା ଦେଖୁନ୍, SS design. ଆପଣ ତ ଜାନିଥିବେ, ମାନେ ପୁରା ଟ୍ରେଣ୍ଡିଂ ଅଛେ SS ଡିଜାଇନଟା, ଯାହାକେ ଦେଖବେ SS design ମାଗୁଛନ୍। ଇତାର ପ୍ରାଇସ୍ ହେଲା ମାତ୍ର 2500 ଟଙ୍କା। 2500ରେ SS design ଦେଖୁନ୍। ଏଇଟା ଆପଣଙ୍କର ଗାଉନ ଆସିଯିବା, ଏଇଟା ପ୍ୟାଣ୍ଟ ଆସବା, ଆଉ ଏଇଟା ଦେଖୁନ୍ ଦୁପଟ୍ଟା ଆସିଯିବା, ରେଡ୍ ଆଉ ବ୍ଲାକ୍ କମ୍ବିନେସନରେ ଅଛେ। ତାପରେ ଦେଖୁନ୍, ଏଇଟା ଗୁଟେ ଲାଇଟ୍ କଲରରେ ଅଛେ, ଏଇଟା ଗୁଟେ ଲାଇଟ୍ କଲରରେ ଅଛେ ଦେଖୁନ୍। ଇତାର ପ୍ୟାଣ୍ଟ ବି ଅଛେ, ଆଉ ଇତାର ଦୁପଟ୍ଟା ବି ଆସିଯିବା। ଦେଖୁନ୍, ପୁରା ରେଡ୍ରେ ଅଛେ ଇତାର ଦୁପଟ୍ଟା। ଇତାର ବହୁତ ସାରା କଲର ମାନେ ଅଛେ ଦେଖୁନ୍, ଯେନ୍ଟା କି ବ୍ଲୁ କଲରରେ ଅଛେ, ମେହେନ୍ଦୀରେ ଅଛେ, ରେଡ୍ କଲରରେ ଅଛେ, ବ୍ଲାକ୍ରେ ଅଛେ। ଇତାର ଦୁଇ ପିସ୍, ତିନ୍ ପିସ୍ ବି ଆଭେଲେବଲ ଥିସି, ଯେନ୍ଟା କି ଆପଣ ଯଦି ଯେନ୍ଟା ବି ଦେଖୁଛନ୍, ସାଙ୍ଗେ ସାଙ୍ଗେ ଆମକୁ ଅର୍ଡର କରବେ ବେଲେ ପାଇଯିବେ। ଆଉ ତାପରେ ଏଇଟା ଦେଖମା, ଟିକେ ଆଗକେ ଦେଖମା। ଏଇଟା ଦେଖୁନ୍, ଟେରାକୋଟା ଡିଜାଇନରେ ସପ୍ଟା ଡିଜାଇନ ଅଛେ, 2700 ମାତ୍ର ଅଛେ ତାର ପ୍ରାଇସ୍। ଏଇଟା ଦେଖୁନ୍, ଗାଉନ କପଡ଼ା ଏଇଟା ଆସବା, ଏଇଟା ପ୍ୟାଣ୍ଟ କପଡ଼ା ଆସବା, ଆଉ ଏଇଟା ଦୁପଟ୍ଟା ଆସିଯିବା ଦେଖୁନ୍। ତାପରେ ଏଇଟା ଦେଖୁନ୍, 3000 ପଡୁଛେ ଏଇଟା। ଏଇଟା ଦେଖୁନ୍, ଏଇଟା ଗୁଟେ ଅଛେ, ଗୁଞ୍ଚି ମୂଷା ଅଛେ, ବତକ ଅଛେ, ଗଛ ଡିଜାଇନ ଅଛେ, ଏଇଟା ବି 3000 ପଡବା ଦେଖୁନ୍। ତାପରେ ଏଇଟା ମାନେ ଦେଖୁନ୍, ଏଇଟା ଗୁଟେ ଛୋଟ ଛୋଟ ଟ୍ରାଇଙ୍ଗଲ ଡିଜାଇନରେ ଅଛେ। ଦେଖୁନ୍, ମୁଇଁ କହୁଥିଲି ସବୁଥରର ଦୁଇ ପିସ୍, ତିନ୍ ପିସ୍ ଆଭେଲେବଲ। 2600 ପଡୁଛେ ଏଇଟା। ତେବେ ମୁଇଁ କହୁଥିଲି ଦେଖୁନ୍, ଦୁଇ ପିସ୍, ତିନ୍ ପିସ୍ ଆଭେଲେବଲ ହେଇଯାଏସି। ଚଲୁନ୍ ଆଉ ଗୁଟେ ଦେଖମା, ବ୍ଲୁ କଲର କମ୍ବିନେସନରେ ଅଛେ, ବ୍ଲୁରେ ରେଡ୍ କଲର କମ୍ବିନେସନରେ ଅଛେ। ଦେଖୁନ୍, ସପ୍ଟା ଡିଜାଇନରେ ଅଛେ, ଏଇଟା ଗାଉନ କପଡ଼ା ଅଛେ, 3450 ପଡୁଛେ ଏଇଟା। ଦେଖୁନ୍, ଏଇଟା ପ୍ୟାଣ୍ଟ ଆସିଯିବା ଆଉ ଏଇଟା ଦୁପଟ୍ଟା ଆସିଯିବା। ମାତ୍ର 3450 ଟଙ୍କା ପଡୁଛେ ଏଇଟା ସପ୍ଟା ଡିଜାଇନରେ। ତାପରେ ଦେଖୁନ୍ ଆମର ଉତ୍କଳ ଲକ୍ଷ୍ମୀ, ଉତ୍କଳ ଲକ୍ଷ୍ମୀ ଏଇଟା ଫୁଲ ବାଲା ଉତ୍କଳ ଲକ୍ଷ୍ମୀ ଅଛେ, ଏଇଟା 3300 ପଡୁଛେ। ଦେଖୁନ୍, ରେଡ୍ ବ୍ଲାକ୍ କମ୍ବିନେସନରେ ଦୁପଟ୍ଟା ଅଛେ, ପ୍ୟାଣ୍ଟ ରେଡ୍ କଲର ଅଛେ, ମାତ୍ର 3300 ଟଙ୍କା ପଡୁଛେ ଏଇଟା। ତାପରେ ଏଇଟା ଗୁଟେ ସପ୍ଟା, ଏଇଟା ଗୁଟେ ଉତ୍କଳ ଲକ୍ଷ୍ମୀରେ ସପ୍ଟା ଡିଜାଇନ ଦେଖୁନ୍। ଦେଖୁନ୍, ଏତାର କାମ କେନ୍ତା ହେଇଛେ ଦେଖୁନ୍। ଏଇଟା ପ୍ୟାଣ୍ଟ ଆସିଯିବା, ଆଉ ଏଇଟା ଦୁପଟ୍ଟା ଆସିଯିବା। ଏଇଟା ମାତ୍ର 3400 ଟଙ୍କା ପଡୁଛେ। ଦେଖୁନ୍, 3400 ଟଙ୍କା ପଡୁଛେ ଏଇଟା। ଏଇଟା ଗୁଟେ ଅଛେ, ବଜା ବାଲା ଡିଜାଇନ ଅଛେ, ସେ ଢୋଲ ତାସା ଯେନ୍ଟା କୁହା ହେସି, ସପ୍ଟା ଡିଜାଇନ, ଢୋଲ ତାସା ଡିଜାଇନ ଅଛେ, ମେରୁନ କଲରରେ ଅଛେ, ମେରୁନ ୟେଲୋ କଲର। ଏଇଟା ଦୁପଟ୍ଟା ସାଇଡ ଆସିଯିବା ଦେଖୁନ୍। ଏଟାର ରେଟ୍ ହେଲା ମାତ୍ର 3400 ଟଙ୍କା। ଏଟାର ଆଉ ବି କଲର କମ୍ବିନେସନ ଅଛେ ଦେଖୁନ୍, ରେଡ୍ ବ୍ଲୁରେ କଲର କମ୍ବିନେସନ ଅଛେ। ଦେଖୁନ୍, ଏଇଟା ଗୁଟେ ଗ୍ରୀନ କଲରରେ ଅଛେ। ସବୁଥିରେ ଦୁଇ ଦୁଇ ପିସ୍, ତିନ୍ ତିନ୍ ପିସ୍ ସବୁଥିରେ ଆଭେଲେବଲ ହେଇଯାଏସି। ଦେଖୁନ୍, ଆର୍ ଯେନ୍ ମାନେ ଆମର୍ ଗ୍ରୁପରେ ଥିବେ, ସେମାନେ ଜାନୁଥିବେ ବହୁତ ଜଲଦି ଷ୍ଟକ୍ ବି ହେଇଯାଏସି। ବେଲେ ଯେନ୍ଟା ବି ପସନ୍ଦ ଲାଗୁଛେ, ଜଲଦି ଜଲଦି ଅର୍ଡର କରବେ। ଆମର୍ ଏନୁ ନମ୍ବର ଶୋ ହଉଛେ, ଡିସପ୍ଲେରେ ନମ୍ବର ଶୋ ହଉଛେ। ଯେନ୍ଟା ବି ପସନ୍ଦ ଲାଗବା, ସ୍କ୍ରିନଶଟ ମାରବେ ଆଉ ଆମକୁ ପଠାବେ। ଏଇଟା ଗୁଟେ ଉତ୍କଳ ଲକ୍ଷ୍ମୀ ଦେଖୁନ୍, ବ୍ଲୁ କଲର କମ୍ବିନେସନରେ ଅଛେ, ଏଇଟା ବି 3300 ଟଙ୍କା ପଡୁଛେ। ତାପରେ ଏଇଟା ଗୁଟେ ଚେସ୍ ବଡି ବାଲା ଅଛେ ଦେଖୁନ୍, ରେଡ୍ ବ୍ଲାକ୍ରେ 3000 ଟଙ୍କା ପଡୁଛେ ଦେଖୁନ୍। ତାର ଦୁଇ ପିସ୍ ଆଭେଲେବଲ ଅଛେ। ତାପରେ ଏଇଟା ଦେଖୁନ୍, ନବକୋଠି ଡିଜାଇନରେ ଅଛେ। ଏଇଟା ବ୍ଲାକ୍ କଲରରେ ଲାଇଟ୍ କଲର କମ୍ବିନେସନରେ ଅଛେ ନବକୋଠି ଡିଜାଇନ, ମାତ୍ର 3300 ଟଙ୍କା ପଡୁଛେ ଏଇଟା, 3300 ଟଙ୍କା ମାତ୍ର ପଡୁଛେ। ଦେଖୁନ୍, ଲାଇଟ୍ କଲରରେ ଅଛେ, ଏତାର ଆଉ ଗୁଟେ ପିସ୍ ବି ଆଭେଲେବଲ ଅଛେ ଦେଖୁନ୍। ସବୁଥିର ଦୁଇଟା ତିନିଟା ପିସ୍ ଆଭେଲେବଲ ହେଇଯିବା। ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗୁଛେ, ସ୍କ୍ରିନଶଟ ମାରବେ ଆଉ ଆମକୁ ପଠାବେ। ସେଇ ତିନିଟା ନମ୍ବର ଶୋ କରୁଛେ, ତିନି ନମ୍ବରରେ ପଠାବେ। ଇଟା ଗୁଟେ ଦେଖୁନ୍, ନୂଆ ଡିଜାଇନରେ ଅଛେ। ଇଟା ବି ହାତୀ ଡିଜାଇନରେ ଅଛେ, ଦେଖୁନ୍, ହାତୀ ଡିଜାଇନ, ନୂଆ ଡିଜାଇନ। ଇଟା ବି 3300 ଟଙ୍କା ପଡୁଛେ। ଦେଖୁନ୍, ୟେଲୋ ବ୍ଲାକ୍ କମ୍ବିନେସନରେ ଅଛେ ଆଉ ଗାଉନଟା ମଲ୍ଟି କଲରରେ ଅଛେ। ଇଟା ବି 3300 ଟଙ୍କା ପଡୁଛେ। ତାପରେ ଇଟା ଗୁଟେ ଉତ୍କଳ ଲକ୍ଷ୍ମୀ ଦେଖୁନ୍, ରେଡ୍ ଗ୍ରୀନ କଲରରେ ଅଛେ ଉତ୍କଳ ଲକ୍ଷ୍ମୀ। ଇଟା ବି 3300 ଟଙ୍କା ପଡୁଛେ। ଇଟା ଗୁଟେ ଦେଖୁନ୍, ସେ ହଲ୍ ଲଙ୍ଗଲ ଡିଜାଇନ ଯେନ୍ତା ଆଏସି, ଇଟା ଗୁଟେ ଅଛେ, ହାତୀ ଡିଜାଇନରେ ଅଛେ। ହାତୀ, ବତକ, ଚଢ଼େଇ ଏଥିରେ ଅଛେ। ଦେଖୁନ୍, କାମଟା କେତେ ସଫା କାମ ହେଇଛେ। ଇତାର ପ୍ରାଇସଟା ବି 3300 ଟଙ୍କା ପଡୁଛେ। ଏଟା ଟିକେ ଖୁଲିକି ଦେଖିଦବା। ଖୁଲିକିନା ଦେଖିଦମା, ଦେଖୁନ୍, ଖୁଲି ଦଉଛେ। ବଡି ଡିଜାଇନ କେନ୍ତା ଅଛେ। ଦେଖୁନ୍। ପୁରା ନୂଆ ଡିଜାଇନ ହେଇଛେ, ବକ୍ସ ପ୍ୟାଟର୍ନ ଉପରେ। ଦେଖୁନ୍। ଚଢ଼େଇ, ମୟୂର, ହାତୀ, ସିଂହ ସବୁ ଅଛେ। ଇତାର ବି ଦେଖୁନ୍, ଇଟା ଗୁଟେ, ଇଟା ବି ପାଞ୍ଚ ପିସ୍, ଛଅ ପିସ୍ ବାହାରି ଯିବା। ଦେଖୁନ୍, ଇଟା ସବୁ ରେଡ୍ କଲର କମ୍ବିନେସନରେ ଅଛେ। ଇଟା ଗୁଟେ ୟେଲୋ କଲର କମ୍ବିନେସନରେ ଅଛେ, ଦେଖୁନ୍। ୟେଲୋ ବ୍ଲାକ୍ କମ୍ବିନେସନରେ ଅଛେ ଇଟା ଗୁଟେ, ଦେଖୁନ୍। ଇଟା ପାଞ୍ଚ ପିସ୍, ଛଅ ପିସ୍ ପାଇଯିବେ ଇ ଡିଜାଇନର। ପାଞ୍ଚ ପିସ୍, ଛଅ ପିସ୍ ପୁରା ଆଭେଲେବଲ ଅଛେ। ଇଟା ଗୁଟେ ଦେଖୁନ୍, ଟିକଲି ସପ୍ଟା ଡିଜାଇନରେ ଅଛେ, ବ୍ଲାକ୍‌ରେ ଗ୍ରୀନ କମ୍ବିନେସନରେ ଅଛେ। ଦେଖୁନ୍, ଇଟା ଗାଉନ କପଡ଼ା ଆସବା, ଆଉ ଇଟା ଦୁପଟ୍ଟା ଆସବା, ଇଟା ପ୍ୟାଣ୍ଟ ଆସବା, ବ୍ଲାକ୍ କଲରରେ ପ୍ୟାଣ୍ଟ ଆସବା। ଇଟା ମାତ୍ର 3300 ଟଙ୍କା ପଡୁଛେ। ଦେଖୁନ୍, ଇତାର ଆଉ ଗୁଟେ ରେଡ୍ କଲର କମ୍ବିନେସନରେ ଅଛେ। ଦେଖୁନ୍, ଇଟା ରେଡ୍ ବ୍ଲାକ୍ କମ୍ବିନେସନରେ ଅଛେ। ଗ୍ରୀନ ଆସବା, ଫୁଲ ଯେନ୍ତା ଗ୍ରୀନ ଅଛେ, ଗ୍ରୀନ ପ୍ୟାଣ୍ଟ, ଗ୍ରୀନ ଓନ୍ନି ଆସବା, ବ୍ଲାକ୍ ପ୍ୟାଣ୍ଟ ଅଛେ, ଗ୍ରୀନ ବ୍ଲାକ୍ ଓନ୍ନି ଅଛେ, ଇନୁ ରେଡ୍ ପ୍ୟାଣ୍ଟ, ରେଡ୍ ବ୍ଲାକ୍ ଓନ୍ନି ଆସବା। ଦେଖୁନ୍, ରେଡ୍ ଫୁଲରେ ରେଡ୍ ବ୍ଲାକ୍ ପ୍ୟାଣ୍ଟ ଓନ୍ନି। ଇଟା ଗୁଟେ ରେଡ୍ ବ୍ଲାକ୍ କମ୍ବିନେସନରେ ଅଛେ, ଦେଖୁନ୍। ବଡି ରେଡ୍ କଲର। ସେମ୍ ଡିଜାଇନ ଅଛେ। ଏଟା ପ୍ୟାଣ୍ଟ ଓନ୍ନିଟା ଚେଞ୍ଜ ଅଛି। ପ୍ୟାଣ୍ଟ ଓନ୍ନି ଚେଞ୍ଜ ଅଛେ, ଦେଖୁନ୍। ଏଟା ରେଡ୍ କଲର ଅଛେ। ଏଟା ବ୍ଲୁ କଲର ଅଛେ, ବ୍ଲୁ କଲରରେ ଦେଖୁନ୍ ଦୁଇ ପିସ୍ ଅଛେ। ତାର ଦୁଇ ପିସ୍ ଅଛେ। ଦୁଇ ପିସ୍ ଅଛେ। ଏଟା ଗୁଟେ ଗ୍ରୀନ କଲରରେ ଅଛେ, ଦେଖୁନ୍। ଗ୍ରୀନ କଲର, ଗ୍ରୀନ କଲରରେ ବି ଦୁଇ ପିସ୍ ଅଛେ, ଦେଖୁନ୍। ରେଡ୍ ଗ୍ରୀନ ଓନ୍ନି ଆଉ green colour, red colour pant. ବାକି ଅଛେ, ଚାର ପାଞ୍ଚ ପିସ୍ ବାକି ଅଛେ। ଦେଖୁନ୍। ଆଭେଲେବଲ ବହୁତ ଟେ ଅଛି। ଏଟା ଗୁଟେ ବ୍ଲୁ କଲର ଅଛେ, ଦେଖୁନ୍। ଅନଲାଇନ ଦୁଇଟା ବୁକ୍ ହେଇଗଲା, ଦୁକାନକେ ଆସିକରି ଦୁଇଟା ବୁକ୍ ହେଇଗଲା ବେଲେ ଖତମ। ଦେଖୁନ୍ ଏଟା। ଆପଣ ଜଲଦି ଜଲଦି ଦେଖୁନ୍ ଭିଡିଓ। ଏଟା ଗୁଟେ ରୟାଲ ବ୍ଲୁରେ ରାମା ଗ୍ରୀନର କମ୍ବିନେସନ ଅଛେ, ଦେଖୁନ୍। ଦେଖୁନ୍, ଏଟା ଦୁପଟ୍ଟା ଆସିଯିବା। ଟେରାକୋଟା, ଦେଖୁନ୍, ଟେରାକୋଟା ଓନ୍ନି ଅଛେ, ଦେଖୁନ୍ ଏଟା। ଆଉ ଏଟା ଗାଉନ ସାଇଡଟା ଆସିଯିବା। ମାତ୍ର 3300 ଟଙ୍କା ପଡବା ଏଇ ପିସ୍‌ଟା। ଯେନ୍ କଲର, ଯେନ୍ ଡିଜାଇନ ନେବେ, 3300 ଟଙ୍କା ପଡବା ଏଟା। ଏଟା ଦେଖୁନ୍, ଏଟା ବି ସେଇ ଆଗରୁ ଯେନ୍ ଗୁଟେ ଦେଖେଇଥିଲି। ଆଉ ଏଇଟା ଗୁଟେ ଦେଖୁନ୍, ପର୍ପଲ ଆଉ ରାମା ଗ୍ରୀନରେ ଅଛେ। ବହୁତ ଲେଟେଷ୍ଟ କଲେକ୍ସନ। ଏଟା ପାଞ୍ଚ ପିସ୍ ଅନା ହେଇଥିଲା, ଆଉ ଗୁଟେ ପିସ୍ ବାକି ଅଛେ ଏଟା। ମାନେ ବହୁତ ଡିମାଣ୍ଡରେ ଅଛେ, ବହୁତ ଟ୍ରେଣ୍ଡିଂ ଅଛେ। ଦେଖୁନ୍। ମାନେ ଦେଖୁନ୍। ତାର କଲର ବି ବହୁତ ପାଇବେ, ଖାଲି ନିଶିତା ହ୍ୟାଣ୍ଡଲୁମରେ ଏତ୍କି କଲର ପାଇବେ, ବାକି ଜାନୁ ନାଇଁ ପାନ୍। ଖାଲି ନିଶିତା ହ୍ୟାଣ୍ଡଲୁମରେ ଇ କଲର ମାନେ ପାଇବେ, ଦେଖୁନ୍। ତାପରେ ଏଇଟା ଦେଖୁନ୍। ଦେଖୁନ୍ ଏଇଟା। ରେଡ୍ କଲରରେ ବ୍ଲାକ୍ କଲର କମ୍ବିନେସନରେ ଅଛେ। ଏଇଟା ମଝିରେ ଚକ୍ର ଚକ୍ର ଡିଜାଇନ ଅଛେ। ମାତ୍ର 3400 ଟଙ୍କା ପଡୁଛେ ଏଇଟା। ମାତ୍ର 3400। ଏତାର ଆଉ ଗୁଟେ କଲର ଅଛେ, ଦେଖୁନ୍। ଏଇଟା ଗୁଟେ ଲାଇଟ୍ କଲରରେ ଅଛେ। ଆଉ ଏଇଟା ଗୁଟେ ମଠା କଲରରେ ଅଛେ, ଦେଖୁନ୍। ମଠାରେ ଗ୍ରୀନ ଅଛେ। ମଠାରେ ଗ୍ରୀନ ଅଛେ, ଆଉ ତାର ଉନ୍ନି ଡବଲ ବର୍ଡର, ଆଉ ପୁରା ବଡି ସାରା ଏନ୍ତା ଲାଇନିଂ ହେଇଛେ। ଦେଖୁନ୍, ଆଉ ତାର ଉନ୍ନି ବର୍ଡର କାମ ବି ଦେଖୁନ୍, କେତେ ବଢିଆ ଟେରାକୋଟା କାମରେ ହେଇଛେ। ଏଇଟା ଗୁଟେ ଦେଖୁନ୍, ଏଇଟା ବି ସେଇ ମାନେ ଟିକେ ହାଫ ହାଫ ଡିଜାଇନ ଟାଇପରେ ଯେନ୍ଟା ଦେଖାଲି, ତାର ସପ୍ଟା ଡିଜାଇନରେ ଅଛେ ଏଇଟା ଦେଖୁନ୍। ଏତାର ଇ କଲର, ଏତାର ବ୍ଲୁ କଲର ଗୁଟେ, ଏତାର ବି ଦୁଇଟା କଲର ଅଛେ ଦେଖୁନ୍। ଏଇଟା ବି ମାତ୍ର 3400 ଟଙ୍କା ପଡବା। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନରେ ଅଛେ। ରାମା ଗ୍ରୀନରେ ଡିଜାଇନ ହେଇଛେ ଦେଖୁନ୍, 3200 ଟଙ୍କା ପଡୁଛେ ମାତ୍ର, ମାତ୍ର 3200 ଟଙ୍କା ଅଛେ। ଉନ୍ନି ବି ରାମା ଗ୍ରୀନ ବ୍ଲାକ୍ ଅଛେ ଦେଖୁନ୍। ପ୍ୟାଣ୍ଟ ବି ରାମା ଗ୍ରୀନ। ପୁରା ମ୍ୟାଚ୍ କରବେ ଲାଗି ହେବା। ଏଇଟା ଗୁଟେ ଦେଖୁନ୍, ଯେନ୍ଟା ଆଗରୁ ମୁଇଁ ଦେଖେଇଥିଲି ଆପଣଙ୍କୁ। ବ୍ଲାକ୍‌ରେ ଦେଖିଥିଲେ ଏଇଟା। ରେଡ୍, ବ୍ଲୁ, ୟେଲୋ ତିନି କଲର କମ୍ବିନେସନ ଅଛେ। ଏଇଟା ଗୁଟେ ସପ୍ଟା ଡିଜାଇନ ଦେଖୁନ୍, 3200 ଟଙ୍କା ପଡୁଛେ ମାତ୍ର ଏଇଟା। ବହୁତ ବଢିଆ କାମ ହେଇଛେ, କଲର କମ୍ବିନେସନ ଦେଖୁନ୍ କେତେ ବଢିଆ ଲାଗୁଛେ। ଦେଖୁନ୍, ରେଡ୍ ବ୍ଲାକ୍ କମ୍ବିନେସନ ର ଦୁପଟ୍ଟା ଦେଇଛେ। ନୂଆ ଡିଜାଇନ ଟେ ହେଇଛେ। ଦେଖୁନ୍, ପାଖୁ ଦେଖୁନ୍। କାମ ଫିନିସିଂ ରେ ଅଛେ। ଦେଖୁନ୍, ଇଟା ଗୁଟେ ଅଛେ ବ୍ଲୁ, ହ୍ୱାଇଟ୍ ଆଉ ରାମା ଗ୍ରୀନ କମ୍ବିନେସନ ରେ ଅଛେ। ଦେଖୁନ୍, ଇତାର ବି ଦୁପଟ୍ଟା ଆସିଯିବା ଆପଣଙ୍କର ରାମା ଗ୍ରୀନ ବ୍ଲୁ ରେ ଆସିଯିବା, ଆଉ ପ୍ୟାଣ୍ଟ ବି ରାମା ଗ୍ରୀନ ରେ ଆସିଯିବା। ଇଟା ତାର ରେଡ୍ କଲର ଗୁଟେ ଅଛେ, ବ୍ଲାକ୍ ରେଡ୍। ଦେଖୁନ୍, ରେଡ୍ ହ୍ୱାଇଟ୍ ରେ ଅଛେ, ବ୍ଲାକ୍ ରେଡ୍ ଦୁପଟ୍ଟା ଅଛେ। ଇତାର ପ୍ୟାଣ୍ଟ ବି ଅଛେ, ରେଡ୍ ବ୍ଲାକ୍ କଲର ଆସିଯିବା। ଇତାର ଆଉ ଗୁଟେ ସ୍କାଏ ବ୍ଲୁ ଅଛେ, ଦେଖୁନ୍। ସ୍କାଏ ବ୍ଲୁ କହେସନ୍, ଏଟାକେ ଟି ବ୍ଲୁ ବି ଟି ବ୍ଲୁ ବି କହେସନ୍। ଏଟା ଗୁଟେ ରାମା ଗ୍ରୀନ କଲର ଅଛେ, ଦେଖୁନ୍। ରାମା ଗ୍ରୀନ କଲର ରେ ବି ମିଲି ଯାଉଛେ, ଦେଖୁନ୍। ଛଅଟା କଲର ଦେଖାଲେ ନ। ଦେଖୁନ୍। ସବୁ ଡିଜାଇନ ର ଆପଣ ପାଞ୍ଚଟା ଛଅଟା କଲର ପାଇଯିବେ। ଆଉ ଇଆଡ଼େ ତ ଆମର କଲେକ୍ସନ ବି ବହୁତ ସାରା ଅଛେ ଡ୍ରେସ ପିସ୍ ର। ଦେଖୁନ୍, ସବୁ କଲେକ୍ସନ ଅଛେ। ଏଇଟା ଗୁଟେ ଦେଖୁନ୍, ଗଛ ଡିଜାଇନ ର ଅଛେ। ଗଛ ଡିଜାଇନ, ହାତୀ ଡିଜାଇନ ର ଗୁଟେ ଅଛେ। ତାର ଉନ୍ନି ବି ଟେରାକୋଟା କାମ ରେ ହେଇଛେ, ଦେଖୁନ୍। ଆଉ ତାର ଗାଉନ ଦେଖୁନ୍, ଗଛ ଡିଜାଇନ ଅଛେ, ହାତୀ ଡିଜାଇନ ଅଛେ, ଦେଖୁନ୍ କେତେ ବଢିଆ କାମ ହେଇଛେ। ଏଟା ବି ମାତ୍ର 3600 ଟଙ୍କା ପଡବା ଏଟା। ତାପରେ ତ କଲେକ୍ସନ ବହୁତ ସାରା ଅଛେ, ଆପଣ 6000 ତକ୍ ପୁରା କଲେକ୍ସନ ପାଇ ପାରବେ। ଦେଖୁନ୍, ଏଟା ମାନେ ସବୁ ସପ୍ଟା ଡିଜାଇନ ଗୁଟେ ଦେଖୁନ୍। ଦେଖୁନ୍, ରୟାଲ ବ୍ଲୁ ରେ ରେଡ୍ କଲର କମ୍ବିନେସନ ରେ ଅଛେ। ତାର ଦୁପଟ୍ଟା କାମ ଦେଖୁନ୍, ପୁରା ସପ୍ଟା କାମ ହେଇଛେ। ମାତ୍ର ଏଟା 4600 ଟଙ୍କା ପଡବା। ଭିଡିଓରେ ରେଟ୍ ଗୋଟେ କହିମୁ, ଆସିଲା ହେନ୍ତା ରେଟ୍ କିଛି ନାଇଁ। ଆମର ପୁରା ଷ୍ଟିକର ଲାଗିଛେ, ସବୁଥି ଲାଗିଛେ। ଏଟା ଗୋଟେ ଦେଖୁନ୍, ହାତୀ ଡିଜାଇନ ରେ ଅଛେ, ମେହେନ୍ଦି କଲର ରେ ଅଛେ, ଦେଖୁନ୍। ଇତାର ବି କଲର ଯେନ୍, ଇତାର ବ୍ଲୁ କଲର ଗୋଟେ ଆଏସି, ମେରୁନ କଲର ଆଏସି, ଯେନ୍ କଲର କହିବେ ଆଭେଲେବଲ ହେଇଯିବା। ଏଟା ଗୋଟେ ଦେଖୁନ୍, ହାତୀ ଡିଜାଇନ ରେ ଅଛେ, ଏଟା ମାତ୍ର 4500 ଟଙ୍କା ପଡୁଛେ। ମାତ୍ର 4500 ଟଙ୍କା। ତାପରେ ଦେଖଲେ ତ ଆମର କଲେକ୍ସନ ତ ବହୁତ ସାରା ଅଛେ, ଦୁପଟ୍ଟା କଲେକ୍ସନ ମାନେ ବି ସବୁ କଲର ଦୁପଟ୍ଟା ପାଇଯିବେ ଆପଣ। ଏଟା ଗୋଟେ ଦେଖୁନ୍, ନୂଆ ଷ୍ଟିଚିଂ ହେଇଛେ। ଏଇଟା ଗୋଟେ ଷ୍ଟିଚିଂ କରିକିନା ଦେଖୁନ୍। ମାତ୍ର 1550। ଯେନ୍ ମାନେ ନିଶିତା ହ୍ୟାଣ୍ଡଲୁମ୍ ର ଗ୍ରୁପ ରେ ଥିବେ, ଦେଖିଥିବେ, ଏଇଟା ଗୋଟେ ଛଡ଼ା ହେଇଥିଲା, ମାତ୍ର 1550। ଦେଖୁନ୍, ବହୁତଟେ ଉନ୍ନି କଲେକ୍ସନ ଅଛେ। ଉତ୍କଳ ଲକ୍ଷ୍ମୀ କଲେକ୍ସନ ଟିକେ ଦେଖିଦେମା। ଉନ୍ନି କଲେକ୍ସନ ଉତ୍କଳ ଲକ୍ଷ୍ମୀର। ତାର ବି ଉନ୍ନି କଲେକ୍ସନ ବହୁତଟେ ଆସିଛି କଲର। ଉତ୍କଳ ଲକ୍ଷ୍ମୀରେ ଆସିଯିବା ଦୁପଟ୍ଟା ମାନେ। ଦୁପଟ୍ଟା ମାନେ ବି ଭେରାଇଟିର ଡିଜାଇନ ଡିଜାଇନ ର ଦୁପଟ୍ଟା ମାନେ ଆସି ଯାସି। ଦେଖୁନ୍। ଦେଖୁନ୍। ଆଉ ଗୋଟେ ଫୁଲ ଡିଜାଇନ ଅଛେ, ଦେଖୁନ୍, ଲାଇଟ କଲର କମ୍ବିନେସନ ରେ। ଏଟା ବି ଉତ୍କଳ ଲକ୍ଷ୍ମୀର। ଦେଖୁନ୍, ଉନ୍ନି ଡିଜାଇନ ଦେଖୁନ୍। ଦେଖୁନ୍। ଦୂରରୁ ଦେଖୁଛେଁ, ଦେଖୁନ୍, କେନ୍ତା। ଏଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ର ଅଛେ। ଦେଖୁନ୍। ଦେଖୁନ୍, ଏଟା ବି ଦୁପଟ୍ଟା ଆସିଯିବା, 1500 ଟଙ୍କା ପଡୁଛେ ଏଇଟା ଦେଖୁନ୍। ଏଟା ମାତ୍ର 1500। ମାତ୍ର 1500। ଏଟା ଗ୍ରୀନ କଲର ଗୋଟେ ଅଛେ, ଗ୍ରୀନ କଲର ଗୋଟେ ଅଛେ ଏଟା। ଆଉ ଏଟା ବ୍ଲୁ ରେ ରେଡ୍, ବ୍ଲାକ୍, ବ୍ଲୁ ତିନିଟା କଲର ଅଛେ ଦେଖୁନ୍। ରେଡ୍ ରେ ବି ମ୍ୟାଚ୍ କରି ପାରବେ, ବ୍ଲୁ ରେ ବି ମ୍ୟାଚ୍। ତାପରେ ତ ଆମର ଦୁପଟ୍ଟା ମାନେ ଜାନିଛନ୍ ସବୁ 900 ଟଙ୍କା ମିଲି ଯାଉଛେ। ତାପରେ ଇ ବାନ୍ଧ ବାଲା ଆପଣ ଜାନିଛନ୍ 950 ରେ ମିଲି ଯାଉଛେ ଦେଖୁନ୍। ବାନ୍ଧ ଡିଜାଇନ ମାତ୍ର 950। ବଡି ବାନ୍ଧ ଯେନ୍ଟା 950 ପଡୁଛେ ଏଇଟା ଦେଖୁନ୍। ଦେଖୁନ୍। ମାତ୍ର 50 ଟଙ୍କା ଏକ୍ସଟ୍ରା ରହିଛି। 950 ଟଙ୍କା ପଡି ଯାଉଛେ। ଆଉ ବାକି ତ ନେବେ ବେଲେ 900 ଟଙ୍କା। 900 ଟଙ୍କା ପଡବା ଦେଖୁନ୍ ପ୍ଲେନ୍ ଟା। ଦେଖୁନ୍। ମାତ୍ର 900 ଟଙ୍କା। 900 ଟଙ୍କା ପଡବା। ଆପଣ ତ ଜାନିଛନ୍ ସବୁ କଲେକ୍ସନ ଆମର ପୁରା ଚିପ୍ ରୁ ଚିପ୍ ରେଟ୍ ରହିସି। ଯେନ୍ଟା ବି ଆପଣ ଚଏସ୍ କରିଛନ୍, ଜଲଦି ଜଲଦି ସ୍କ୍ରିନଶଟ ମାରୁନ୍ ଆଉ ଆମକୁ ଯେ ତିନିଟା ନମ୍ବର ଯେନ୍ ଶୋ କରୁଛେ, ସେନୁ ଆମକୁ ମେସେଜ କରବେ, ଆମେ ରିପ୍ଲାଏ ଦମୁ, ଯେନ୍ଟା କହିବେ ସେଟା ଆମେ ଆପଣଙ୍କୁ ପାର୍ସଲ କରିଦମୁ।